ହାଏ ଗାଏସ୍, ଗୁଡ୍ ଆଫ୍ଟରନୁନ୍। ଆରୁ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁ, ଆପଣମାନେ ବି ଭଲ୍ ଥିବେ ବୋଲି ଆମର ଆଶା। ତ ବହୁତ ଦିନ ପରେ ଏଇଟା ତ ଦେଖିପାରୁଥିବେ, ଆମର ପୁରା ଆଜି ରାତି ସାରା ପୁରା ହେଇଗଲା 4-5 ଦିନ ତ ବର୍ଷା ଆସୁଛେ। ତ ସେଥିର୍ ଲାଗି କାଁ କରି ନା ମୁଇଁ ଖୁସି ଖୁସିରେ ପଲେଇ ଆଇଛେଁ ଦୁକାନ ବନ୍ଦ କରି କରି। ତ ଆମର ଘରେ ଅଲରେଡ଼ି ଅନୁମାନେ ମାଛ୍ ଧରିକରି ପଲେଇ ଆଇଲେ ନା, ଆମର ଖେତେ ମାଛ୍ ଚଗିଛେ। ତ ଚାଲ ଯିମା ଆମେ କିଛି ସମୟ ପରେ, ଅନୁମାନେ ଏଇଟା ଖା ଖୁଇ କରୁଛନ୍। ତ କିଛି ସମୟ ପରେ ଆମେ ଇଟା ଯିମୁ ଫେର୍ ଖାଇସାରିଲା ପରେ ମାଛ୍ ଧରି। ତ ଆପଣମାନକେ ମାଛ୍ ଧରବାଟା ଦେଖେମୁ, କେନ୍ତା ଆମେ ମାଛ୍ ଧରୁଛୁ। ଆର୍ ବହୁତ ଚଗିଛେ ପରେ, ମୁଇଁ ତ ଖୁସିରେ ପୁରା ଏକ୍ସାଇଟେଡ୍, ପୁରା ମାଛ୍ ଖାବାକେ ମିଲବା ନା। ଚଢ଼ାକ ମାଛର ଟିକେ ମଜା, ଟିକେ ବହୁତ ମଜା। ଆର୍ ଚାଲ, ଯେନ୍ଟା ମାଛ୍ ଅନୁମାନେ ପାଇଛନ୍, ଦେଖେମା ଟିକେ, ଚାଲ ମାଛ୍ ଦେଖବ। ଆର୍ ଆଗକେ ବି ଆର୍ ମାଛ୍ ଧରବାର ଅଛେ ଆମେ ବହୁତ। ଓ, ଖୁସି କହିଲ ନ ସରେ ଭାଇ। ଆର୍ ତମକେ ବି ଟିକେ ଟିକେ ପଠେଇଦେମୁ ଦର୍ଶକ ବନ୍ଧୁ ମାନକେ, ଯିଏ ମାନେ ଆମର ସବସ୍କ୍ରାଇବର ମାନେ ଅଛନ୍। ଆର୍ ବର୍ଷା ବହୁତ ହେଇଛେ, ବହୁତ ପରିମାଣରେ। ଚାଲ, ମାଛ୍ ଦେଖଉଛେ ଆମେ ଘରେ ଆନଲାଟା। ତ ଗାଇସ୍ ଦେଖ, ମିଛ୍ ବୋଲିକିରି ଭାବୁଥିବ, କେନ୍ତା ମାଛ୍ ବଲ କେଡ଼େ କେଡ଼େଟା ଦେଖ ମିଲିଛେ। ଇଟା ଅନୁମାନ ଦେଇଥିଲେ, ଇଟା ହାତେ ହାତେ ଧରିଛନ୍। ନା ଆମର ଠାନ ଥପି ଅଛେ, ନା ଥପା ଅଛେ, ନା ଜାଲ ଅଛେ, ଇଟା ହାତେ ଧରିଛନ୍। ତ ଏବେ ଫେର୍ ଆଉ ଗୋଟେ ଇଟା ସେକେଣ୍ଡ ମିଶନରେ ଯିବୁ ଆମେ। ଦେଖିପାରୁଥିବେ କେନ୍ତା ମଜା ମଜା ମାଛ୍। ଆର୍ ତମକେ ବି ଦେଖିଲେ ପୁରା ଲାହା ଥିପି ଯିବା। ଚଢ଼ାନ ମାଛର ଯେନ୍ ମଜା ଆର୍ ଯେନ୍ ମିଠା ଲାଗ୍ସି ନା ଗାଇସ୍, ତ ଆମର ପାଖେ ନଦୀ ଅଛେ, ସେଥିର୍ ଲାଗି ଆମର ଖେତ୍ ମନକେ ମାଛ୍ ଚଗି ଯାଇଛେ। ତ ଆମେ ବହୁତ ଖୁସି। ଆର୍ ତମର ଆଡ଼େ ବି ଏନ୍ତା ମାଛ୍ ଚଗୁଥିବା ବେଲେ ନିହାତି ପଠେଇବ ଟିକେ। ଆର୍ ଆମର ଆଡ଼େ ତ ଏଇଟା ମାଛ୍ ଚଗିଛେ ଏଇଟା। ଆଜି ରାତିର୍ ପ୍ରବଳ ବର୍ଷା ମାଡ଼ରେ ମାଛ୍ ମାନେ ଆମର ଖେତ୍କେ ଚଗି ହେଇଛନ୍ ଭୁଲବଶତଃ। ଆର୍ ଆମେ ସେମାନକେ ଧରି ଆନିଛୁ ଦର୍ଶକ ବନ୍ଧୁ, ତ ଦେଖିପାରୁଥିବେ। ଆର୍ ଆଗକେ ଆଉ ଗୋଟେ ସେକେଣ୍ଡ ମିଶନରେ ଆମେ ଯିବୁ ଏବେ। ହେଲା ତ ଚାଲ ଦେଖମା ଖେତ୍କେ ଯାଇକରି ଆଗକେ କାଣା ହଉଛେ। ହ୍ୟାଲୋ ଗାଇସ୍, ଇଟା ଛପି ଛୁପା କରାଯାଉଛେ। ଆରି ଏବେ ଆମେ ମାଛ୍ ଧରି ଯିମୁ। ଆରି ଭୁରି ଭୁରି ଗୁଟେ ଗୁଟେ ପକଉଛେ। ସେତେବେଲର୍ ମାଛ୍ କେତେ ଗୁଟେ ଦେଇଥିଲା। ହ୍ୟାଲୋ ଗାଇସ୍, ହଁ, ହ୍ୟାଲୋ ଗାଇସ୍, ଇଟା ଆମେ ଯିମୁ। ମାଛ୍ ଧରି ଯିମୁ। ଚାଲ ଦେଖମା ମାଛ୍। ଚାଲ ଦେଖମା ମାଛ୍। ଦେଖ, କେତେ ଉଠେ ଆମେ ଧରିଛୁ। ଆର୍ ପାରେ ଧରମୁ ଏବେ। ତ ଦେଖିପାରୁଥିବ, ଆମର ପଡ଼ାରେ ପୁରା ସୁନସାନ। ଆର୍ କେତେ ସବୁ ତ ମାଛ୍ ଧରି ଯାଉଛ। ତାର ଲାଷ୍ଟକେ ମନୁ ବି ମାଛ୍ ଧରି ଗଲା ଏଇଟା। ତାଙ୍କର କେତେ ଖୁବ୍ ଚଗିଛେ। ଆର୍ ଜଲନ ତ ଧରିକିରି ଆଇଲା ନା। ଆର୍ ଆମର ପଡ଼ା ଦେଖ, ସୁନସାନ ହେଇଯାଇଛେ। ପାଏନ୍ ବର୍ଷାର ଲାଗି ପୁରା ସବୁ ଖେତେ ହାଜର ମାଛ୍ ଧରି ଯାଇଛନ୍। ଆର୍ ଆମେ ବି ଏବେ ଯିମୁ। ତ ଚାଲଲୁ ଆମେ ଏଇଟା ସବୁ ଲୋକ୍। ତ ଦେଖିପାରୁଥିବ, ମିଶନରେ ଚାଲଲୁ ଆମେ। ନିଖିଲ ବି ଯାଉଛେ। ନିଖିଲ ଆଗ ଧରିଦେଲା ନା, ଆର୍ ଏବେ ଆମେ ଯାଉଛୁ ଫେର୍ ଗାଁ ଧରବାର୍ ଲାଗି। ତ ବହୁତ ଦିନ ପରେ ମାଛ୍ ଧରବାର୍ ସୁଯୋଗ ମିଲିଗଲା ସାଙ୍ଗମାନେ। ତ ମୁଇଁ ଆର୍ ସେ ସୁଯୋଗକେ ଆର୍ ହାତ ଛଡ଼ା ନାଇଁ କରେ ନା ବୋଲିକରି ଜଲ୍ଦି ଜଲ୍ଦି ଖାଇଦେସି। ଆର୍ ମୋର୍ ବଡ଼ ଭାଉଜ, ଆମର୍ ନିଖିଲ ଆଉ ଅନୁ କରି ଆମେ ବାହାରି ଯାଇଛୁ ଫେର୍ ଗାଁ ଆମର୍ ଖେତ୍କେ। ତ ଏବେ ଟିକେ ପାଏନ୍ କ୍ଲିୟର କରିଛେ ଟିକେ ପାଗ୍ ଟିକେ, ତ ପାଏନ୍ ଛାଡ଼ିଛେ, ସେଥିର୍ ଲାଗି ଆଉ ଥରେ ଆମେ ପହଞ୍ଚି ଯାଇଛୁ ଖେତ୍କେ। ଭାଇ, ତାପରେ ମୁଇଁ ନା ଖେତ୍ ଭିତରକେ ଯେତେବେଲେ ପଶି ଯାଇଛେ ନା, ମାଛ୍ ମାନେ ଯେନ୍ ପ୍ରକାର ଡେଗୁଛନ୍ ଯେ ମୋର୍ ଜୀବନରେ ନାଇଁ ରହେଲେ ନା, ମୁଇଁ କାଁ କରୁଛେ ନା, ଥପି ଧରି ମୋର୍ ଜୀବନରେ କେବେ ନାଇଁ ଧରି ଭାଇ। ଧାଇଁ ପାରବାର ଅଛି, ଆମେ ପିଡ଼ି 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 କରିଦଉଁ। ଭିତରକେ ଧରିଛେ ଆର୍ ମାଛ୍। ହଁ, ବଡ଼ ବଡ଼ଟା ନା। ଅନୁ ମାନେ ହିରେ ଥାଇକିରି ମୋର୍ ମଜା ଦେଖୁଛନ୍, କୁହନି ନା। ଆଉ ଯେନ୍ ମଜା ଯେ ମୁଇଁ ନଦିଛେ ଦେଖ ଆଁଠେ ପାନି, ହେଲେ ମାଛ୍ ମରା ଯେ କିନ୍ଦ୍ରୁଛନ୍ ଭାଇ, ହେଲେ ମୁଇଁ ସେ ମାଛ୍ ମାନକେ ଦେଖା ଏକା ନି ପାଏବାର୍। ମୋର୍ ଥପିକେ ଲାଷ୍ଟ ତମକେ ମାଛ୍ ଧରବା। କାଣା କରବ ଆରୁ? ହେ ଭାଇ, ଆଉ ଥରେ ଟ୍ରାଏ କରସି ବୋଲିକିରି ନା ଥପି ଧରିକିରି ଚାଲଲି। ଆର୍ ଇଆଡ଼େ ମୋର୍ ମଜାକ କରୁଛନ୍ ଅନୁ। ଏ ଦେ, ଏଇ ବାଟେ, ଏଇ ବାଟେ, ଏ ଦେ, ଏ ଦେ, ଏ ଦେ, ହେ ଦେ, ଏଇଟା, ଏଇଟା, ଏଇଟା। ଏଇଟା ତମେ ଆଇଲ ବୋଲିକରି ବାହାରଲେ ହୋ। ଛାପକି ଦିଅ, ଛାପକି ଦିଅ, ଛାପ ଦିଅ। ହଉ। ତାମଡ଼ା, ତାମଡ଼ା ଏନେ। ହଁ। ଭାଇ, କାଣା କରବ, ମତେ ଗୋଟେ ମାଛ୍ ଗୋଟେ ଠକିଦେଲା, ମୁଇଁ ଚୁଚାଟାକେ ଥପି ଧାବି କରି ଟାଉଁଡ଼ି ବୁଲୁଥିଲି। ତାପରେ ନା ଭାଇ, ଆର୍ ଗୋଟେ ମାଛ୍ ଦେଖା ପାଇଲା, ଫେର୍ କା ମୁଇଁ ଧୀରେ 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 କରି ଯାଉଛେଁ, ମିଲେ ମନେ ଆଉ ନଦୀନି ତ ଆରୁ ଖାପି ସୁନା ଦେଲି ଭାଇ ଥପି, କାଁ କରବ, ଅଛି କି ନାଇଁ ଜଣା ନାଇଁ ମୋର୍, ଟାଉଁଡ଼ି ଦେଖସି ରୁହ ଆଗେ। ତମ କାକା ଧରି ନେଇ ଜାନ। ହେ ତାକର ପଛକେ ଦେଖ ନାନୀ ହେଟା। ତମକା ମାଛ୍ ଧରବା। ଛି ଭାଇ, ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ଏଇଛେ ଆର୍ ଲାଜ ଲୁଦନା, ଏଇଟା ମାଇନ୍ଝିରାକେ ପୁରା ଲାଜ ଲୁଦନା ହେବାକେ ପଡୁଛେ ହୋ, କହ ନାଇଁ ନା, ମାଛ୍ ଯେ ଲାଗ୍ବା ନାଇଁ ଥପିଟା ହେବଲେ। ତାପରେ ମୋର୍ ମାଛ୍ ଧରା ଦେଖିକରି ଭାଇ ମୋର୍ ବାପା ନାଇଁ ସହି ପାରଲେ ନା, ଆରୁ ଫେର୍ ମୋର୍ ଥପିକେ ଛଡ଼େଇ ନେଲେ। ଆର୍ ସେମାନେ ଗୋଟେ ଭାବିଛନ୍ ଯେ ମତେ ତ ମିଲିଗଲା ଭଲିଆ ଲାଗୁଛେ। ଦେଖୁ ଟାମଡ଼ି ଟୁମଡ଼ା ଦେଖୁ କେନ୍ତା ହଉଛେ ଯେ କୁହନି। ଏ ପଲେଇଲା ବୋଧେ ମୋର୍ ବାପା ତ ମାଡ଼ି ବସିଛନ୍ ନା। ଦେଖୁ ତ ଟାମଡ଼ି ଟୁମଡ଼ା। ଏ ହେ ନାଇଁ ନା ୟାର୍, ଫେର୍ ଖାଏ ଆର୍ ଥରେ ଫସି ଗଲୁ। ଛି, ଲସ୍ କରିଦେଲ। ତୁଇ ସିନା ନୁନି ହିର୍ ଉପରେ ଥାଇକରି ଯେନ୍ ଭାଷଣ ମାରି ଦେଉଛୁ, ଆମେ ଖେତ୍ ଭିତରେ କେନ୍ତା ଗୁଲୁଗୁଲା ଅଛୁ ତୁଇ ଜାନୁଛୁ? ଇଥର ଯିବ କେନ ଧରା ପଡ଼ଲ ପୁହେ, ଦୁଇ ବାପ ପିଲା ହେଇକରି ଧର୍ମୁ ନା ତମକେ। ଇଥର ଗୁଟେ ଆମର ଦୁଇ ଦୁଇଟା ଗାଇସ୍, ଦୁଇଟା ଧରି ଦେଇଛୁ, ମୋର୍ ଖୁସି କହିଲେ ନାଇଁ ସରେ। ତ ଦୁଇ ପଟ କେଁ? ଗାଇସ୍, ଗାଇସ୍, ଆମେ ଠକବାର୍ ନାଇଁ ଦେଖ। ଯ, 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 ଯ। ଇ ଦୁଇ ପଟ ଧରଲା ପରେ ଭାଇ ମୋର୍ ଖୁସି କହିଲେ ନ ସରେ, କୁହ ନାଇଁ ନା, ଦୁଇ ହାତରେ ମାରି ଧରୁଛି। ମୋର୍ ବାପା ଫେର୍ ଖାଏ ଆର୍ ଗୋଟେ ଛାପକିଲେ ନା ବୋଧେ, ଟାମଡ଼ା ଟୁମଡ଼ି କରୁଛନ୍ ତ ଦେଖି ଯାଏସି ମୁଇଁ। ଆରୁ କୁହ ନାଇଁ ନା, ଅନୁ ଇନେ ବର୍ଷାରେ ଆସିକରି ଯେନ୍ ମଜା କରୁଛେ ଆମର୍ ସାଙ୍ଗେ, କୁହ ନାଇଁ ନା, ହିର୍ ଉପରେ ଥାଇକରି ଅର୍ଡର ବୋଲେ ଅର୍ଡର ପୁରା, ପୁରା ତ ଜଜ୍ ହେଇଛେ ନା। ଇଆଡ଼େ ଯେ ଆମେ କାଦୁ ଫୁଟୁ ଫୁଟା, ମୁଇଁ ଯେଡ଼େ ମେର୍ହା ଗୋଟେ ଧରିଛେ, ପିଟିକରି ମୁଡ଼ର ମାଛର ମୁଡ୍ ଉଡ଼େଇ। ଫେର୍ କେଜେ ଭଲିଆ ଧରଲା ପରେ ନା, ଫେର୍ ଆର୍ ଗୋଟେ ପ୍ଲାନିଂ କରସୁଁ ବୋଇଲୁ। ମୋର୍ ବାପା ଥପି ଧରିକରି ଯାଇକରି ଫେର୍ ଖାଏ ଗୋଟେ ଫାର୍ ଠାନ୍ ଯାଇଛନ୍ ଆମେ। ମାଛ୍ ମାନେ ତ ବଡ଼ ବଡ଼ ଚାଲାକ୍ ହେଇଗଲେ ନା ଭାଇ, ଟିକେ ପାଏନ୍ କମିଗଲା କାର ବୁଲାବୁଲି ନାଇଁ କରୁଛନ୍, ସେଥିର୍ଲାଗି ଆମେ ଯାଇକି ଥପିରେ ସିଆଡ଼େ ଛିନୁଛୁ ମାଛ୍। ଇଟା ହେଉଛେ ମୋର୍ ଭଞ୍ଜା, ମୋର୍ ଭଞ୍ଜା ଆମର୍ ସାଙ୍ଗେ ମାଛ୍ ଧରବାର୍ ଲାଗି ପଲେଇ ଆଇଛନ୍। କାଏଁ କରି ନା ମାଛ୍ ତ ନାଇଁ ଖାନ୍, ଫିର୍ ବି ଧରବାର୍ଟା ଯେନ୍ ମଜା ନା, ପାଏନ୍ ଭିଜି ଭିଜି ତ ସେ ମଜା ନେବାର୍ ଲାଗି ମୋର୍ ଭଞ୍ଜା ପଲେଇ ଆଇଲା ମୋର୍ ସାଙ୍ଗେ। ବଡ଼ ମାଛ୍ ମାନେ ଚାଲାକ୍ ହେଇଗଲେ ନା, ବେଶୀ ଧରଲେ ନା ବୋଲିକରି ଲୁକେଇ ଦେଇଛନ୍ ଭାଇ ଦର ଭିତରେ। ଆର୍ ଇଟା ଆମେ ଝୁରି କୁଦୁରି ଫେର୍ ଠୁଲେ ବୁଲୁଛୁଁ। ଦେଖ, ଟିକେ ଟିକେ ଛେକଲେ ଝୁରି କୁଦୁରି ମାନେ ମିଲୁଛେ, ତ ସେଟା ବି ବହୁତ ମଜା, ପାଏନ୍ ଭିଜି ଭିଜି। ଏବେ ତ ଛାତି ଘାରି ଘାରି, ହେ ନା ଦେଖମା, ହେନ୍ତା ହେ। ଝୁଲା ଦେଖି, ଏନ୍ତା ଝୁଲା ଦେଖି, ଦେଖି ଦେବ, ଝୁଲା ଝୁଲା ପଳେଇ ଆବ। ଗୁଟେ, ଗୁଟେ, ଗୁଟେ। ଇନେ ନା ଗିର ଗୋ, ଗିର, ଇନେ ଅଛି, କେନେ ନେଇ ଯିବା? ମୋର୍ ବଡ଼୍ ନାନୀ ଆର୍ ଭେଣେଇ କରି ଇନେ ଗୋଟେ ମାଛ୍ ମୋର୍ ନାନୀ ଦେଇଛେ ଗୋଟେ ପିଟି, ତ ସେ ମାଛ୍ ଇନେ ଗୁନ୍ଦଲେଇ ହେଇଯାଉଛେ। ଇନେ ମୋର୍ ନାନୀ ପୁରା ଧାର୍ ଧରି ଛେକିକରି ବନ୍ଦ କରୁଛେ, ଟାମଡ଼ି ବୁଲୁଛେ। ଆମେ ଇନେ ପଲେଇ ଆଇସୁ ମୋର୍ ନାନୀର୍ ପାଖେ। ମୋର୍ ନାନୀକେ ଗୁଟେ ମାଛ୍ ଭାଇ ପୁରା ଘଣ୍ଡେ କରିଦେଲା ନ। ମୋର୍ ନାନୀ ଗିରି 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 ଅଥା ପୁରା, ଆର୍ ମୋର୍ ଭେଣେଇ ଇଆଡ଼େ ଛତା ଉଡ଼ିକରି ମଜା ମାରୁଛେ। ହେଲ୍ପ ଟିକେ କଲେ ନାଇଁ ହେନ୍ତା। ମାଛ୍ ଧରା ଯେତେ ବି ଜୋସ୍ ଥାଉ ନେ। ଝୁରି କୁତଲି ଠେଲାଲା ସାଙ୍ଗେ ସାଙ୍ଗେ ଇଆଡ଼େ ମୋର୍ ଭଞ୍ଜା ଗୋଟେ ମାଛ୍ ଦେଖିଥିସନ୍ ନା, ବଡ଼ଟା ପଟେ ଅଛେ ମାମୁଁ, ଚାଲ ହେ ଝୁଲାରେ ବୋଲିକରି। ଇନା ଆଇଲା ବେଲେ ଭାଇ କୁହନି ନା, ଆଠେ ପାନି ଆମେ ଟାଉଡ଼ି ହଉଛୁ ଯେ ତିନ୍ ଥର ଚାର୍ ଥର ମିଶନ ଫେଲ୍ ହେଇଯି ଗଲାନ ପୁରା, କୁହନି ନା। ଟିକେ ଟାଉଡ଼ି ଟୁମଡ଼ା ଦେଲେ ହାତେ ହୁତା ବାଜିରେ କେନ୍ କେନ୍ ଭାଗି ଯାଉଛେ, କୁହନି ନା। ଇଟା ମୋର୍ ଭଞ୍ଜା ସାଙ୍ଗେ ମୁଇଁ ଲାଗି ପଡ଼ିଛେଁ। ମୋର୍ ଭଞ୍ଜା ସିନା ନାଇଁ ଖାଏ, ମୁଇଁ ତ ଖାଇସି ନା, ହେଲେ ମୋର୍ ଭଞ୍ଜା ମୋର୍ ଲାଗି ଧରି ଦଉଛେ ମାଛ୍। କାହିଁ ଯିବୁ, ଧରା ପଡ଼ିଛୁ ନା ମାମୁଁ ଭଞ୍ଜାର ହାତେ, ତତେ ଆଜି ଅଢ଼ିଆ ଦେମୁ ନା ବୋଲିକରି ଭାବୁଥିଲା ବେଲେ ଫେର୍ ଘାଟ ଠକିଦେଲା। ବୋଲେ ଏଟାକେ ଧରବ ହେକା। ବୋଇଲେ ହେଲା ପରେ ଧରେ ହେଲା। ଘଣ୍ଟେ ହେଇଗଲା ଏଟାକେ ଧରବାର୍ ଲାଗି। ଘଣ୍ଟେ ହେଇଗଲା ଧରବାର୍ ଲାଗି ଏଟାକେ। Mission success. ଘଣ୍ଟେ ହେଇଗଲା ଗାଇସ୍, ଧରବାର୍ ଲାଗି ଏଟାକେ। ସକ୍ସେସଫୁଲ। ମାଛ୍ ଧରୁ ଆଜ୍ଞା, ମାଛ୍ ପାଉଛ ତ? ମାଛ୍ ମିଲୁଛେ। ଆର୍ ଏନ୍ତା ଗିରବାଟା ମୋର୍ ଫାର୍ଷ୍ଟ ଟାଇମ୍। ଆରୁ ବଡ଼ ବଡ଼ ମାଛ୍ ମାନେ ଚାଲାକ୍ ହେଲେ ଲୁକି ଦେଲେ। ସାନ୍ ସାନ୍ ମାଛ୍କେ ଧରବାର୍ ପଡୁଛେ। ହେଲେ ତମର ଏକ୍ସପେରିଏନ୍ସ, ତମେ ମାନେ ଧରୁଥିଲ କି ନାଇଁ ଗାଁରେ? ତ କହେବ ନିହାତି କମେଣ୍ଟରେ। ଏ, ବଡ଼ା ବଡ଼ା ଆଇଗା, ବଡ଼ା ବଡ଼ା ଆଇଗା। ଦେଖ ଗାଇସ୍, ଆର୍ ପଟେ ମିଲଲା। ଏନା ଝୁରି କୁତରି ଠୁଲେବାକେ ପଡୁଛେ। ହଁ, ତାହେଲେ ନେଇ ନେ। ମୋବାଇଲ ପାନି ନାଇଁ, ନାଇଁ, କୁହା। ସେ କେତେ ବେଲେ ଆସବା? ଆଇବା। ଗୁଟେ, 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 ଗୁଟେ। ୟା, ସେ ଗୁଟେ ଆଇଲା ଗୋ ମା। ମୁଇଁ ସିଲି ବୋଲୁଥିଲି। ଗୁଟେ ବି ନାଇଁ। ହଁ, ଆଇଲା ଯେ। ଆଇଲା, ଆଇଲା, ଆଇଲା। ଦୁରକି ଦିଟା, ଦୁରକି ଦିଟା, ଦୁରକି, ଆଇ। ଦୁରକି ଦିଟା, ଆଇ, ଆଉ, ଆଉ। ଦୁରୁକୁ, ଦୁରୁ, ଦୁରୁ। ହଁ, ଏଟା ଦଉଛେ। ହଁ, ଗୁଟେ, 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 ଗୁଟେ। ଧ, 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 ଧ। ଗୁଟେ। ଇଏ ଭାଗଲା। ନାଇଁ, ଅଛି। ନାଇଁ ଅଛି। ଏଇଟା, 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 ଏଇଟା। ଏଇଟା, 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 ହଁ। ବସ୍, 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 ହଁ। ବସ୍, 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 ଯା, ଯା, ଯା। ନାଇଁ, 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 ନାଇଁ ଯିବ। ଗୁଟେ ତ ଆସିଗଲା। ଆମକେ ଦିଶୁଛି ତ? ଆମକେ ଦିଶୁଛି ତ? ହଁ। ଆଇବା କି ନାଇଁ? ଗୁଟେ ହେଲେ ବି ଆସିଯାଉ। ଗୁଟେ ତ ଖାଲି ଆଇଯାଉ, ଆସିଯାଉ, ଆସିଯାଉ। ଗୁଟେ ବି ନାଇଁ ଆଇବା। ହଁ, ଆସିଗଲା। ଗୁଟେ ତ ଆଇଲା ହେଲେ ବି। ଖତରନାକ ମାଛ ଗୁଟେ। ଆର୍ ପାସ୍ ନୁ। ଆସିଯାଉ, ଆସିଯାଉ। ଗୁଟେ ତ ହେଲେ ବି ଆସିଯାଉ। ହଁ, ଗୁଟେ ଆଇଲା କାଁ ସେ? ନାଇଁ, ନାଇଁ। ନାଇଁ ଆଇବା। ଏ, ଆଇଲା, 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 ଆଇଲା। ହଁ, ବାସ୍, ଦେଖ, ଦେଖ, ଦେଖ। ହଁ, ଦେଖ, ଦେଖ, ଦେଖ। ଦେଖ। କୁକୁରି ଝୁରି, କିଏ ଖାଇବ କୁକୁରି ଝୁରି? ଦେଖ, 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 ସାବଧାନ ସେ, ସାବଧାନ ସେ, କେନ ଗଲା? ହଁ ତ, କେନ? ହଁ, ଅଛି, ଅଛି, ଅଛି। ଓଇ, ହଁ, ଦିଟା। ଗୁଟେ, ହଁ, ଦିଟା। ଦିଟା। ଏଇଟା ମାଛ୍ ଧରି ଗଲ। ହଁ, ଆମକା ମାନେ ଆସିଛନ୍। ଚାଲ ଦେଖମା, ଚାଲ ଦେଖମା, କେତେ ମାଛ୍ ଅଛେ ଯେ। ଅଛେ। କେତେ ମାଛ୍? ଚାଲ, ଇଟା ଆମେ ଯାଉଛୁ ନା। କେତେ ମାଛ୍ ପାଇଲୁ? ଚାଲ, ଚାଲମା ଘରକେ। ଘରକେ ବି ଦୁଇ ପା ଆନଲୁ ନା ଆମେ। ଏ ପାରେ, ଆର୍ ପାରେ ବି ଆନିଥିଲୁ। ଚାଲ। ତ ଆମେ ପହଞ୍ଚି ଗଲୁ ଘରକେ ମାଛ୍ ଧରି କରି। ମାଛ୍ ଟିକେ ଦେଖେଇ ଦେଉନ କେତେ ହେଇଗଲା। ଏଟା ଅମ୍ମା ମାଛ୍ ତୁଲଉଛେ। ଆମେ ଆର୍ ଥରେ ଆନଲୁ ଏଟା ମାଛ୍। ମଛଲି, ମଛଲି, ମଛଲି। ଏଟା ଆମେ ଏବେ ଧରଲାଟା। ଏବେ ଆମେ ସେକେଣ୍ଡ ମିଶନ। ଏତେ ମିସ୍ ହେଇଥିତା ନେ। ସେକେଣ୍ଡ ମିଶନ ଏଟା ଆମରଟା। ତ ଆମେ ପହଞ୍ଚି ଯାଇଛୁ ଘରକେ, ତ ମାଛ୍ ବି ଦେଖିଲେ, ତ ତୁନ୍ ରାନ୍ଧଲା ବେଲେ ଫେର୍ ଆପଣମାନକେ ଦେଖଉଛୁ। ଆର୍ ତୁନ୍ ଟିକେ ଟିକେ ପଠେଇଦେମୁ। ତ ଭିଡ଼ିଓ ଏନ୍ତା ସବୁବେଲେ ଦେଖୁଥାନ୍ ଆମରଟା। ଆର୍ ରହିଲି ମୁଇଁ, ଚାଲ ନେକ୍ସଟ ଭିଡ଼ିଓରେ ଦେଖା ହେବା। ଆପଣମାନକେ ଭଲ୍ ଲାଗିଥିଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନାଇଁ ଭୁଲବେ।